ରେଡି ହେବାଟା? ହେଁ? ହଁ, ଚଲ ନାଇଲେ। ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଛୋଟିଆ ବ୍ଲଗ୍। ଆର୍ ଆମେ ଯାଉଛୁଁ ଆଜି ପାତାଳଗଙ୍ଗା। ଚଲ, ପାତାଳଗଙ୍ଗା ପହଞ୍ଚଲା ପରେ ଦେଖୁଛେଁ କାଣା ହଉଛେ ଯେ। ବାହାରି ଗନୁ ଘରନୁ ମୋ ରାଇଡର ଖୁଡ଼ି ଧରିକରି ଆର୍ ପହଞ୍ଚି ବି ଗନୁ ଆମେ। ଦେଖ, ଏଇଟା କେତେ କ୍ରେଜ୍ ଚାଲିଛେ, କେତେ ଗାଡ଼ି ମଟର ଲାଗିଛେ। ପାତାଳଗଙ୍ଗା ପହଞ୍ଚି ଗନୁ ଆଉ ବାଇକ୍ ଷ୍ଟାଣ୍ଡରେ ଲଗେଇଦେନୁ ଆମର୍ ବାଇକ୍‌କେ 50 ଟଙ୍କା ଦେଇକିନା। ଆଉ ଦେଖ, ଆମେ ଚାଲି ଚାଲି ବାଗି ଯାଉଛୁଁ ପାତାଳଗଙ୍ଗା ମନ୍ଦିର ପାଖକେ। ଆଉ ଦେଖ, ପହଞ୍ଚି ବି ଗନୁ। ଫାର୍ଷ୍ଟ ଦେଖ ଗାୟତ୍ରୀ ମନ୍ଦିର, ତାପରେ ଆଗକେ ଆଗକେ ମନ୍ଦିର ମାନେ ଅଛି। ତାପରେ ପହଞ୍ଚି ଗନୁ। ଦେଖ, ଏଇଟା ଯେନ୍ଟା ଗଙ୍ଗା ମାତା ଲଗକେ ପାତାଳଗଙ୍ଗା, ଯେନୁ ପାତାଲ ଫାଟିକରି ପାଏନ୍ ବାହାରୁଛେ, ସେ ଜାଗାକେ ଦର୍ଶନ କରି ପଲେଇ ଗଲେ ପିଙ୍କି ମାନେ। ଆଉ ତାପରେ ମନ୍ଦିରକେ ଏଣ୍ଟ୍ରି କରି ଦିଆ ହେଲା, ଶିବ ମନ୍ଦିର। ଶିବ ମନ୍ଦିର ଏଣ୍ଟ୍ରି କରି ସାରିଲା ପରେ ରାମ ଲକ୍ଷ୍ମଣ ସୀତା ମନ୍ଦିର ପଲେଇ ଦିଆ ହେଲା। ତାପରେ ପଲେଇ ଗନୁ କୃଷ୍ଣ ମନ୍ଦିର ଦର୍ଶନ କରବାର୍ ଲାଗି। ବହୁତ ସୁନ୍ଦର ହିସାବେ ସବୁ ମନ୍ଦିର ଦର୍ଶନ ହେଇଗଲା। ଆର୍ କୃଷ୍ଣ ମନ୍ଦିର ପାଖେ ଚାଲୁଥିଲା ପହଁରି, ଆର୍ ପହଁରିରେ କେନ୍ତା ଶ୍ଲୋକ ବଜଉଥିଲେ ଗୁରୁ ଗୁଟେ ଦେଖ। ଟିକେ ବେଲ୍ ପହଁରି ଦେଖଲା ପରେ ଯେନ୍ତା ଗରମୁ ଥିଲା ହେନ ଯେ ଫିର୍ ଥରେ ପଲେଇ ଆସ୍ନୁ ଗଙ୍ଗା ମାତା ଲଗକେ। ଆଉ ତାପରେ ପଲେଇ ଆସ୍ନୁ ଆମେ ଅଲେଖ ମନ୍ଦିର ଆଡ଼େ ଦେଖି ଆସ୍ନୁ, ଯେନ କି ଚାଲୁଥିଲା ଅଲେଖ ବାବା ମାନଙ୍କର ଅଲେଖ ବ୍ରହ୍ମ ଯଜ୍ଞ। ଦେଖ କେନ୍ତା ନାମ ଧରସନ୍। ଅଲେଖ ବାବା ମାନଙ୍କର ନାମ ତ ପହଲା ଥର ଶୁନଲି ଆଉ ପଲେଇ ଆସ୍ନି ଏବାଟେ ଗାୟତ୍ରୀ ଯଜ୍ଞ ଆଡ଼େ। ଗାୟତ୍ରୀ ଯଜ୍ଞ ଦେଖି ଦୁଖା ସାରିଲା ପରେ ପଲେଇ ଆସ୍ନୁ ଆମେ ଟିକେ ଆଇସ୍କ୍ରିମ୍ ଖାଇବାର୍ ଲାଗି, ବହୁତ ଗରମ ହଉଥିଲା। ଆଉ ତାପରେ ଭେଟି ଦେନୁ ଆମର ଫାୟାରମ୍ୟାନର ମାମା ଦିଲୁ ମାମାକେ ଦେଖ। ଆଉ ଭେଟି ଭୁଟା ସାରିଲା ପରେ ପିଙ୍କି କହେଲେ କି ମୁଇଁ ସିଙ୍ଗଡ଼ା ଖାଇବି ବୋଲିକିନା କହେଲା କି ଆନି ମନକେ ଟିଫିନ୍ ଖୁଆବାର୍ ଲାଗି। ଆଉ ଦେଖ, ମାନେ ଆଲୁ ଚପ୍ ଖୁଉଛନ୍ ସିଙ୍ଗଡ଼ା ଖାଇବା ଜାଗାନେ। ଆଲୁ ଚପ୍ ଖାଇ ଖୁଆ ସାରିଲା ପରେ ଭାଗି ଆସ୍ନୁ ଆମେ ସିଧା ଖିରମାଲକେ ଆମର୍ ଶାଶୁ ମାକେ ଛାଡ଼ି ଦେବା ଲାଗି। ଆଉ ଶାଶୁ ମାକେ ଛାଡ଼ି ଛୁଡ଼ା ଦେଇକରି ଭାଗି ଆସ୍ନୁ ଘରକେ। ଦେଖନୁ ଯେ ଭଞ୍ଜା କିନ୍ଦ୍ର ଥିଲେ ମୋର୍ ଚାର୍ ଚକିଆକେ ଧରିକିନା। ଏତ୍କି ଥିଲା ଆଜିର୍ ଭିଡିଓ। Thank you.